ତ ଆମେ ଏଣ୍ଟ୍ରି କରିଦେଲୁ। ଦାଦା ଅଛନ୍, ଦାଦା ହାଏ। ଯେ ଆକ୍ଚୁଆଲି ଏଟା ସବୁ ହଉଛି ଡାଏଟ୍। ଛୁଆ ପିଲା ଗଲେ ସ୍କୁଲ, ମନ ନାଇଁ ବୁଝେ ବିଲକୁଲ, ଲେଟ୍ ହେଲେ ପଛେ ହେସି, ସଜନୀ ହେଲି ନବନା, ହେଇ ଯାମର। ଦେଖ, ଏଟା ଗାର୍ଡେନ। ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ଯାଉଛୁଁ ଭେଟବାର୍ ଲାଗି ରକଷ୍ଟାର, ଡାନ୍ସର, ଆକ୍ଟର, ଡାଇରେକ୍ଟର, ମାନେ ଅଲ୍ ଇନ୍ ୱାନ୍ ପ୍ୟାକେଜରେ ଯିଏ ଅଛନ୍ ଆମର୍ ରକଷ୍ଟାର ରୁକୁଦା, ତାକର୍ ଘର୍ ଯାଉଛୁଁ ସେମାନକେ ଭେଟବାର୍ ଲାଗି। ତ ଯିମା, ମଜା ମସ୍ତି କର୍ମା, ତାକର୍ ସାଙ୍ଗେ ଭେଟ୍ ହେମା, ଆଉ କାଣା କହେସି ସବୁ ଦେଖମା। ଆଉ ମୋର୍ ସାଙ୍ଗେ ଯାଉଛନ୍ ଆମର୍ ବହୁ ମାଇରା। ତ ଦୁଇ ଲୋକ୍ ଯାଉଛୁଁ ଆମେ ଆଜି ବେଲପଡ଼ା। ତ ହେନ ପହଞ୍ଚଲେ ଦେଖାମା ବାକି ଜିନିଷ୍। ଏବେ ତ ବାହାରୁଛୁ ଘରୁ, ତ ଅଲରେଡ଼ି ଲେଟ୍ ହେଇଗଲାନ ଆମେ, ବର୍ଷା ବି ନି ଛାଡ଼ବା, ବହୁତ ବର୍ଷା ହଉଛେ। ତ ଆଉ ବେଶୀ କିଛି ନି କହେ, ଡାଇରେକ୍ଟ ଭେଟ୍ ପଡ଼ମା ଘରୁ ବାହାରଲା ପରେ। ମାଇରା ଆଉ ମୁଇଁ ଆଜି ଯାଇଛୁଁ ମିଠା ଦୁକାନ, କାଣା ନେମା। ତ ଇଟା କାଏଁ ମିଠା ନେମୁ ବୋଲି କରି ଡିସାଇଡ୍ ନି କରି ପାରବା। ମାଇରା 10ଟା ମିଠା ପସନ୍ଦ କରୁଛନ୍, କେନ୍ଟା ନେମା ମାଇରା ହିଁ ଜାନବେ ଲାଷ୍ଟକେ। ମୁଇଁ ଟିକେ ଯାଏସି ଫଲ୍ ଫ୍ରୁଟ୍ ଟିକେ କିନମା, ଆଉ ଡାଇରେକ୍ଟ ପଲାମା। ତ ଖାଲି ହାତେ ଗଲେ ଭଲ୍ ନି ଲାଗେ, ତ ମିଠା ଆଉ ମୁଇଁ କଦଲୀ କିନି ପକାଲି ନା, ଏବେ ବାହାରମା, ଚଲ, ଚଲ। କହ କିଛି, ରାଜୁଛ କେଁ? ତ ଆମେ ଇଟା କାନୁର ତକ୍ ହେଇଗଲ ନା, ଆଉ 5-6 କିଲୋମିଟର ବଚଲା ପହଞ୍ଚବାର୍ ଲାଗି। ଏକ୍ସାଇଟେଡ୍ ଅଛୁ ଆମେ ବି। ତ ପହଞ୍ଚି ଗଲୁ ଆମେ ବେଲପଡ଼ା, ଦେଖ। ନାଇଁ, ଆଜି ସାଇନ୍ସ ଏକ୍ଜିବିସନ୍ ଅଛି, 3:30 ବଜେ ଆଡ଼େ ପଲେଇ ଆସିବ। ତାପରେ ରୁକୁଦା ଘର୍ ଦେଖି ପାରୁଥିବ, ଆମେ ପହଞ୍ଚି ଯାଇଛୁ ତାଙ୍କ ଘର୍। ତ ଚାଲ ଯିମା ଭିତରକେ ଏଣ୍ଟ୍ରି କର୍ମା, ବହୁତ ଏକ୍ସାଇଟେଡ୍ ଅଛୁ ଆମେ, ମାଇରା ଆଉ ମୁଇଁ। ଦେଖ, ଏଣ୍ଟ୍ରି କରିଦେଲୁ ନା ଆମେ। ତ ରୁକୁଦା ଘର୍ ପାଖକେ ଆସିଗଲୁ ନା ଆମେ, ତ ଭିତରକେ ଏଣ୍ଟ୍ରି କର୍ମା ଆଉ ଭେଟ୍ ପଡ଼ମା ଦାଦା ସାଙ୍ଗେ। ତ ଚାଲ ଯିମା ଭିତରକେ। ତ ଆମେ ଏଣ୍ଟ୍ରି କରିଦେଲୁ। ଦାଦା ଅଛନ୍, ଦାଦା ହାଏ। ତ ଦାଦା ସାଙ୍ଗେ ଆଜି ଭେଟ୍ ପଡ଼ଲୁ, ବହୁତ ଭଲ୍ ଲାଗୁଛେ। ମାନେ ଆମେ ତ ଭାବି ନି ଥାଇ କି ଦାଦାକେ ଭେଟ୍ ପଡ଼ି ପାରମୁ କି କେନ୍ତା ବୋଲି କରି। ମୋର୍ ଆଜି ଫାଇନାଲି ଭେଟ୍ ପଡ଼ିଗଲୁ ତାକର୍ ସାଙ୍ଗେ। ତ ରୁକୁଦା ସାଙ୍ଗେ ମୁଇଁ ଫାର୍ଷ୍ଟ ଟାଇମ୍ ଭେଟ୍ ପଡ଼ଲି ଇଟା, କେବେ ଭେଟ୍ ନି ପଡ଼ିଥାଇ। ଆଉ ମୁଇଁ ତାକର୍ ବିଗ୍ ଫ୍ୟାନ୍ ହେ। ତାକର୍ ଯେତେ ବି ବଡ଼ ବିଗ୍ ଫ୍ୟାନ୍ ହେ। ତାକର୍ ଯେତେ ବି ଗାନାରେ ଆମେ ରିଲ୍ସ ବନେଇଛୁଁ, ସେଟା 1 ଲାଖ ପ୍ଲସ୍ ଯାଇଛେ। ମାନେ ଆମର୍ ଯେନ୍ ଫାର୍ଷ୍ଟ ରିଲ୍ସ ଥିଲା ତାକର୍, ମଲି ଟଗର କଲା ମୋର, ହେଟା ଫାର୍ଷ୍ଟ ଭାଇରାଲ୍ ହେଇଥିଲା ଆମର୍ଟା, ସେନୁ ଏକା ଆମର୍ଟା ଟିକେ ଗ୍ରୋ କଲା ରିଲ୍ସ। ଲଚକ ମଣି ବି ମିଲିୟନ୍ ଯାଇଛେ। ୟୁଟ୍ୟୁବରେ ତ ସେଟା 40 ଲାଖ ପ୍ଲସ୍ ଯାଇଛେ ଆମର୍। ଆଉ ତାକର୍ ଯେନ୍ଟା ଓଇ ବେବି, ବହୁତ ସାରା ଗୀତରେ ବନେଇଛୁ ରିଲ୍ସ, ଆଉ ସେଟା ମ୍ୟାକ୍ସିମମ୍ ଭ୍ୟୁଜ୍ ତାକର୍ ଗୀତରେ ହେଇଯାଏସି। ଆଉ ଦାଦା ସାଙ୍ଗେ ଟିକେ କଥା ହେମା ଆଜି। ଆଉ କାଣା କହେବି, ଭ୍ଲଗ୍ ଦେଖୁଛ ଡେଲି। ତ ରୁକୁଦା ବେଲେ ତ ଜାନୁଛ, ଅଲ୍ ଓଡ଼ିଶା ଫେମସ୍ ଆର୍ ଓଡ଼ିଶା ବାହାରେ ବି ଫେମସ୍, ତାକର୍ ନାଁ ଚଲସି। ଦିଲ୍ଲୀ, ବେଙ୍ଗଲୋର ସବୁ ଜାଗାରେ ତାକର୍ ପ୍ରୋଗ୍ରାମ ଅଛେ ଏବେ। ଆଉ ଟ୍ରେଣ୍ଡିଂ ଷ୍ଟାର ବେଲେ ଦେଖ, rock star, dancer, actor, all in one, ସବୁ କିଛି ତାକର୍ ଦ୍ୱାରା ହେସି ଆର୍ ସବୁ ନେ ପୁରା ବେଷ୍ଟ। ଏନ୍ତା ନି ସେ କି ସିଙ୍ଗିଂ କରସନ୍ ତ ସିଙ୍ଗିଂ ରେ ହିଁ ବେଷ୍ଟ ହେ। ଡାନ୍ସ ତାକର୍ ଏନ୍ତି ଡାନ୍ସ ରେ ଟକ୍କର ଦେବା ଲୋକ୍ କିଏ ନି ନା। ଇଭେନ୍ ଆମେ ବି ଡାନ୍ସ ନି କରି ପାରୁ, ଯେନ୍ ଏନର୍ଜି ଲେଭେଲ୍ ଅଛେ ତାକର୍ ନେ, ଆମେ ବି ନି ପାରୁ। ତ ବେଶୀ କଥା ନି କହେଁ, ତାର ଅପକମିଂ ସଙ୍ଗ ମାନେ କାଣା ହେବା, ଆଉ ତାକର୍ ନୁ ଶୁନମା, ସେମାନେ କହେବେ ଟିକେ ଟିକେ। ଦାଦା, ଟିକେ ବତାହ, ଅପକମିଂ କାଣା କାଣା ପ୍ରୋଜେକ୍ଟ ମାନେ ଅଛେ ଯେ? ନମସ୍କାର, ମୁଇଁ ଆପଣଙ୍କର ଫେଭରେଟ୍ ଆରକେ ରକଷ୍ଟାର ରୁକୁ ସେନା। ଆଉ ଯେତେ ବି ମୋର୍ ଭାଇମାନେ, ମୋର୍ ଦର୍ଶକମାନେ ଅଛନ୍, ଯେତେ ଦେଖୁଛନ୍, ଯେନ୍ମାନେ ମତେ ଭଲ୍ ପାଏସନ୍, ଦିଲ୍ ସେ ଭଲ୍ ପାଏସନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆମର୍ ରିୟାନ୍ସ ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ବହୁତ ସଂଖ୍ୟାରେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ ବେଲ୍ ଆଇକନ୍ ଦବାବାଟା ନାଇଁ ଭୁଲବେ। ଆଉ ଆକ୍ଚୁଆଲି ବହୁତ ମେହନତ ବି କରୁଛନ୍। ଆକ୍ଚୁଆଲି ଗୋଟେ ଭିଡ଼ିଓ ବନାବା ଲାଗି ବହୁତ ମେହନତ ଲାଗ୍ସି, ମାନେ କାହିଁ ଖରିଆର ଅଛେ ଆର୍ ସେମାନେ ଖାଲି ଭ୍ଲଗ୍ ବନାବାର ଲାଗି ମୋର୍ ଆସିଛନ୍ ଏଟା। ଆଉ ଆକ୍ଚୁଆଲି ମୁଇଁ ଜାନିନାଇଁ ଏଟା ମୋର୍ ରିଲେଟିଭ୍ ବି ଲାଗବେ ବୋଲିକିରି। ଆଉ ବହୁତ ଦିନ, ମାନେ 2-3 ଦିନ ଆଗରୁ ଖବର ବି ପଠେଇଥିଲି, ତ ଆଜି ଫାଇନାଲି ପହଞ୍ଚି ଦାଦାକେ ଆମେ ବହୁତ ଥର ଆପ୍ରୋଚ୍ କରିଛୁଁ, ବଟ୍ ତାକର୍ ନେ ମାନେ ଡେଟ୍ ଖାଲି ନାଇଁ, ସେମାନେ ଫ୍ରି ନାଇଁ ଥାଇ, ତ ଟାଇମ୍ ଦେଇ ନି ପାରତି। ଆଜି ବହୁତ ମୁସ୍କିଲରେ ଆଜି ଯେହେତୁ ଆସିଛନ୍ ବୋଇଲେ ଆମେ ଦୁଇ ଚାରିଟା ମୋର୍ ନୂଆ ଗୀତ ଉପରେ ଡିସ୍କସନ୍ କର୍ମା, ଯେନ୍ଟା କି ଅପକମିଂ ଗୀତ ମାନେ ଅଛେ। ମୁଇଁ ଗୀତ ତ ବହୁତ ଟେ ଗାଇଛେ, ବାକି ଯେନ୍ଟା ମୋର୍ ଦୁଇ ତିନିଟା ମୋର୍ ମାନେ ବେଷ୍ଟ ଫେଭରେଟ୍ ଗୀତ ମାନେ ଆସୁଛେ, ସେଟା ଇହାଦେ ମୁଇଁ ଦୁଇ ତିନିଟା ଆପଣମାନଙ୍କୁ ଶୁଣାମି। ଗୁଟେ ତ ପହଲା ଆସୁଛେ, ମାନେ ବାବୁର ମା। ସାୟଦ ବାବୁର ମା ହେଇପାରେ ତାର ଟାଇଟେଲ। ଯେହେତୁ ଗୁଟେ ଚାକରିଆ ଲୋକର ମାନେ କେନ୍ ପରିସ୍ଥିତିରେ ବିଚରା ପଡ଼ସି, ସେଟାକେ ଗୁଟେ ନେଇକରି କମେଡି ଷ୍ଟାଇଲରେ ବନା ହେଇଛେ। ତାପରେ ବିଛୁ ବାଲା ଟାଟୁ, ତାପରେ ଇ ରସିଆ, ଯେନ୍ଟା ମାନେ, ଆଉ ଗୁଟେ ଆପଣମାନଙ୍କର ଫେଭରେଟ୍ ଗୀତ ଅଛେ, ସେଟା ମୁଇଁ କରି ନି ପାରବାର୍, ରବ୍ବା ଓ ରବ୍ବା। ତ ସେଟା ବି ଇ ବର୍ଷେ ସାୟଦ ଆସିପାରେ 2024ରେ। ତ ଆକ୍ଚୁଆଲି ଫାର୍ଷ୍ଟ ହେଲା ଆମର ଯେନ୍ ଗୀତ କହୁଥିଲି ମୁଇଁ, ବାବୁର ମା। ଆକ୍ଚୁଆଲି ଗୁଟେ ଚାକରିଆ ସକାଲୁ ଉଠିକରି ପଲାସି ଘରକେ, ଘରୁ ଆସ୍ଲା ବେଲେ ସନ୍ଧ୍ୟା ହେଇଯାଏସି। ତ ସେ ବିଚରା କେତେବେଲେ ଗୁଟେ ତାର ୱାଇଫ୍ ନେ ବସିକରି ଗୁଟେ କଥା ନି ହେଇପାରେ, କେନ୍ ପ୍ୟାର ମହବ୍ବତର କଥାଟେ ହେଁ ବେଲେ ବି ହେଇ ନି ପାରେ। ସେ ଉପରେ ଗୁଟେ କମେଡି ଟାଇପ୍‌ର ବନା ହେଇଛେ। ମାନେ ପିଲା ଛୁଆ ବି ଅଛନ୍, ପିଲା ଛୁଆ ସ୍କୁଲ ଗଲା ପରେ ସେ ବିଚରା ଦିନେ ବାହାନା ବନେଇ ଦେଇଛେ। ଆଉ ସେ ଉପରେ ଟୋଟାଲ ଏଇ ଗୀତଟା ବେସ୍ ଅଛେ। ସେ ଗୀତ ଅଛେ, ଛୁଆ ପିଲା ଗଲେ ସ୍କୁଲ, ମନ ନାଇଁ ମାନେ ବିଲକୁଲ। ଛୁଆ ପିଲା ଗଲେ ସ୍କୁଲ, ମନ ନାଇଁ ବୁଝେ ବିଲକୁଲ। ଲେଟ୍ ହେଲେ ପଛେ ହେସି, ଲେଟ୍ ହେଲେ ପଛେ ହେସି, ହାତରେ ଖାଏ ବାବୁର ମା ଚୁମାଟେ ଦେସି। ଆରେ ବାଃ! ହାତରେ ଖାଏ ବାବୁର ମା ଚୁମାଟେ ଦେସି। ଗୀତ ଦେଖି ବହୁତ ଭଲ ବି ଲାଗବା ଆପଣମାନକେ, ଫୁଲ କମେଡି ଗୀତଟା। ଆଉ ଯେନ୍ତା କି ଜାନିଛନ୍, ମୁଇଁ ତ ଷ୍ଟେଜରେ ବି କମେଡି, ଆଉ ଏଠି ଆମର ମାନେ ସମ୍ବଲପୁରୀ ଏଥି ବି କମେଡି କରସି। ଆଉ ଗୁଟେ ଗୀତ ଅଛି ବିଛୁ ବାଲା ଟାଟୁ। ଦିଲ୍ ଥି ସେଭ୍ କଲିନ ତୋର୍, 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 ତୋର୍ ଫଟୋ, ଫଟୋ, ଫଟୋ। ତୋତେ ଦେଖି ରାନୀ ଲୋ, ମନଟା ଗାଉଛେ, ଦିଲଟା ଝୁମୁଛେ। ନାଟୁ, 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 ତୋର ଆଖି ଦିଶା ଅଛେ କେତେ, ତୋର ଆଖି ଥି ନିଶା ଅଛେ କେତେ। ନନି ତୋର ବିଛୁ ବାଲା ଟାଟୁ, ନନି ତୋର ବିଛୁ ବାଲା ଟାଟୁ, ତୋତେ ନାଇଁ ଛି କରିଲେ ଛେଇ ଦେଲାନ ମତେ। ଆରେ, କଡ଼କ ପୁରା ଏକ ନମ୍ବର। ଟ୍ରେଣ୍ଡିଂ ମାର୍କେଟ ଖାଇଲା ସଙ୍ଗ ଦେଖ। ନାଇଁ ଛି କରିଲେ ଛେଇ ଦେଲାନ ମତେ। ଜବରଦସ୍ତ ପୁରା। ଆମକେ ଏବେ ଶୁନି କରି ମସ୍ତ ଲାଗୁଛେ, ମ୍ୟୁଜିକ ସାଙ୍ଗେ କେନ୍ତା ଲାଗବା ଭାବି ପକ। ଆଉ ଗୁଟେ ରିସେଣ୍ଟଲି 4ରୁ 5 ଦିନ ଭିତରେ ରିଲିଜ ହେବା, ସେଟା ମୋର୍ ଚ୍ୟାନେଲ ରିଲିଜ ହେବା, ରୁକୁ ସୁନା ଅଫିସିଆଲରେ। ଆଉ ଆପଣମାନେ ବହୁତ ସଂଖ୍ୟାରେ ଲାଇକ୍ ବି କରବେ, ସେୟାର, ଯେନ୍ମାନେ ମାନେ ସବସ୍କ୍ରାଇବ ନାଇଁ କରବା ତାହେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ରୁକୁ ସୁନା ଅଫିସିଆଲକେ। ଜଲଦି ଜଲଦି ସବସ୍କ୍ରାଇବ କର, ଯେନ୍ମାନେ ନାଇଁ କରବା। 3-4 ଦିନ ଭିତରେ ରିଲିଜ ହେଇଯିବା। ଗୁଟେ ନୂଆ ପ୍ୟାଟର୍ନ ବନେଇଛେ ମୁଇଁ, ମାନେ ଚେଷ୍ଟା କରାହେଇଛେ ଯେ ଗୁଟେ ମାନେ ଆମର ସମ୍ବଲପୁରୀ ମାନେ ଆମର କୋଶଲି ଭାଷାରେ ବି ଇ ଲେଭେଲ ତକ୍ ବି ଗୀତ ବନା ହେସି ବୋଲି ଗୁଟେ ନୂଆ ଲେଭେଲର ବନା ହେଇଛେ। ଆଉ ସେ ଗୀତର ବୋଲ ହେଲା, ସେ ଗୀତର ପୋଷ୍ଟର ବି ଛାଡ଼ିଛେଁ ସାର୍ ମୁଇଁ। ହଁ, ଏବେ ଗୋଟେ ପୋଷ୍ଟର ଯେନ୍ତା ଅଛି ଇନଷ୍ଟାରେ, ହଁ, ମନ ମଇନା। ମନ ମଇନା। ସେ କମିଂ ସୁନ୍ ଲେଖା ହେଇଛେ, ଡେଟ୍ ରିଭିଲ୍ ନାଇଁ କରାହେବା। ହାଲୋ ମୋର ମନ ମଇନା, ଦେଇ ଦେ ତୋର ମନ ବଇନା, ସଜନୀ ହେଲି ନବନା। ହେଇ ଯା ମୋର୍ ଦିଲ୍ ଜାନା, ନାଇଁ କର ତୁଇ ମନା, ଘିନି ଦେମି ନା କର ଗୁନା, ଘିନି ଦେମି ନା କର ଗୁନା। ଆଉ ଇ ଗୀତକେ ଗାଇଛନ୍ ମୋର୍ ସାଙ୍ଗେ ଅସୀମା ପଣ୍ଡା। ଆଉ ଏଥିରେ ଆକ୍ଟର୍ସ ଅଛନ୍ ଆମର ଆପଣମାନଙ୍କର ଫେଭରେଟ୍ ସନୋଜ ଆଉ ସିପ୍ରା। ତ ଆଶା କରୁଛେଁ ଇ ଗୀତ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଗୁଟେ ଇ ରସିଆ ଗୁଟେ ଆସବା ଲାଗି ଯାଉଛେ, ସେଟା ବି ରୁକୁ ସୁନା ଅଫିସିଆଲ ଆସବା, ସେଟା ସୁଟିଂ ନାଇଁ ହେବା, ରିସେଣ୍ଟଲି ସୁଟିଂ ହେବା। ରସାଲି ନାନୀ ହେଲୁ ରେ ଦିୱାନୀ, ଓଠରେ ସୁଖ ଚାଖି ଚାହାନି, ଯାଦୁ ଟୋନା କଲୁ ରେ ଦିୱାନା, ଫସି ଗଲି ନା ମୁଇଁ ଜାନେ ଜାନା, बाहों में आजा रे सोहणिया। ଦିଲ୍ କେ ଚୁରେଇ ନେଲା, ତୋର ମନ୍ କେ ଚୁରେଇ ନେଲା, ନେଲା ରେ, ନେଲା ରେ ଇ ରସିଆ। ପୁରା ଡାନ୍ସିଂ ପ୍ୟାଟର୍ନ ନିଜେ ପୁରା। ଦିଲ୍ କେ ଚୁରେଇ ନେଲା, ତୋର ମନ୍ କେ ଚୁରେଇ ନେଲା, ନେଲା ରେ ନେଲା ଇ ରସିଆ। ଏକ ସେ ଏକ ଗାନା ଆସୁଛେ ଆଗକେ ଦେଖ। ଆକ୍ଚୁଆଲି, ଆଉ ବହୁତ ବଢ଼ିଆ ହେଇଛେ ଇ ରସିଆଟା। ଆଉ ଏଥିରେ ମ୍ୟୁଜିକ ଡାଇରେକ୍ସନ କରିଛନ୍ ଆପଣମାନଙ୍କର ଫେଭରେଟ୍ ମୋର୍ ସାନ ଭାଇ ନରେନ୍ଦ୍ର ଦୀପ। ଯାହାର କି ଆମର ଗାଁ ବୋଲେ ନେମି ତତେ, କର୍ମୀ ସେଟିଂ, ବଡ଼ ବଡ଼ ହିଟ୍ ମାନେ ଟିକଟକ୍ ବାଲି, ବହୁତ ବଡ଼ ବଡ଼ ହିଟ୍ ମାନେ ଦେଖିଛନ୍। ଆଶା କରୁଛେଁ ଇଟା ବି ଭଲ୍ ଲାଗ୍ବା। ଆଉ ଆଜି ଭାଇମାନେ ଆସିଛନ୍ ଖରିଆର ସରଗାଦିରୁ, ଆଉ ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଲାଗି କିଛି ନୂଆ ନୂଆ ମାନେ ବ୍ଲଗ୍ ବି ନେଇକରି ଆସୁଛନ୍। ତ ସମସ୍ତେ ଭାଇମାନଙ୍କୁ ସପୋର୍ଟ କରୁନ୍, ଆଉ ବହୁତ ଜଲ୍ଦି ତାଙ୍କର ଚ୍ୟାନେଲ୍, ରିୟାନ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ଜଲ୍ଦି ଲାଖେ ସବସ୍କ୍ରାଇବ୍ କରିଦଉନ୍। ଆଉ ଦେଖ, ଏବେ ତ ଦାଦା ବି କହଲେ ଲାଖେ ଜଲ୍ଦି କରିଦିଅ ବୋଲି, ଟିକେ ଜଲ୍ଦି କରିଦିଅ। ମୋର ଇଜ୍ଜତର ସୱାଲ ଅଛି, ଠିକ୍। ମୋର ଭାଇମାନେ, ଓକେ। ଆଉ ଏବେ ଆଜି ଆସିଛନ୍, ତାଙ୍କର ରିଲ୍ସ ବି ମୁଇଁ ଦେଖସି। ଆଉ ଗୋଟେ ମେନ୍ କଥା କହୁଛେଁ, ଦାଦାର ଯେତେ ବି ଗୀତ ଆମେ ରିଲ୍ସ ବନେଇଛୁଁ, ସବୁ ମାନେ ବହୁତ ଭାଇରାଲ ହେଇଛେ ଆମର। ଅଲଗା ସଙ୍ଗ୍‌ରେ ଆମେ ବନାଲେ ତ ନାଇଁ ହୁଏ, ବଟ୍ ଦାଦାର ଯେନ୍ସି ଗୀତ ବି ମୋର ରିଲ୍ସରେ ଦେଖ କି ୟୁଟ୍ୟୁବରେ ଦେଖ, ତାଙ୍କର ହିଁ ଯେତେ ବି ରିଲ୍ସ ଅଛେ ୟା ସର୍ଟସ ଅଛେ, ସବୁ ଭାଇରାଲ ହେଇଛେ। ଏନ୍ତା କି ମୋର 50 ଲାଖ ତ ବି ଗୋଟେ ଗୀତ ବୋଲେ ଯାଇଛେ। ନାଇଁ, ନାଇଁ, ଆକ୍ଚୁଆଲି ମୋର ଗୀତରେ ବନାଲେ ଏତ୍କି ଯିବାର କାରଣ ହେଲା ମୋର ଅଡିଏନ୍ସ, ଯେନ୍ ମାନକେ ମୁଇଁ ଭଗବାନର ଦର୍ଜା ଦେସି। ଆକ୍ଚୁଆଲି ଷ୍ଟେଜରେ ବି ମୁଇଁ କହେସି, ଯେତେ ବି ମତେ ଭଲ୍ ପାଉଛନ୍, ଯେତେ ବି ମୋର ଗୀତ ଶୁନୁଛନ୍, ମତେ ଆକ୍ଚୁଆଲି ଗୋଟେ ସାଧାରଣ ଲୋକକୁ ଶୁଣାତିନି, ରକଷ୍ଟାର ବନେଇଦେଲେ ସେମାନେ ଏକା। ମାନେ ଭଗବାନ। ଅଡିଏନ୍ସର ପ୍ୟାର। ମୋର ଆକ୍ଚୁଆଲି ଦୁଇଟା ଭଗବାନ, ଗୋଟେ ମୋର ମା ବାପା ଆର୍ ଗୋଟେ ମୋର ଅଡିଏନ୍ସ। ଆର୍ ଉପର ବାଲାର ତ ଆଶୀର୍ବାଦ ଅଛେ ଏକା। ସେ ଆଶୀର୍ବାଦ ନି କରିଥିଲେ ଆର୍ ମାନେ ଆମେ ଧରତୀକେ ବି ନି ଆସିଥିତୁ। ଯେ ଆକ୍ଚୁଆଲି ଯେଟା ସବୁ ହଉଛେ ଡାଏଟ୍। महंगा जाके इसमें महंगा फूड खाए, मुझे ड्राई फ्रूट चाहिए। ମିଠା ବି ଅଛେ, ନଶା ବି ଅଛେ। ଡାଏଟ୍ ଫୁଡ୍ ଏଟା, ମୋଟା ନି। ଫିଟନେସର ରାଜ। ଦାଦା ସାଙ୍ଗେ କଥାବାର୍ତ୍ତା ହେଲେ ତ ବୋଲେ ସକାଲ ବି ପାଇଯିବା, ବୋର୍ ନି ଲାଗେ। ସବୁବେଲେ ଏଣ୍ଟରଟେନ୍ କରବାର୍ ଲାଗି ବୋଲେ ରେଡି ରହେସନ୍। ଆଉ ସବୁବେଲେ ତାକର ଏନର୍ଜି ଲେଭେଲ ଗୋଟେ ଅଲଗା ବାକି ଲୋକର ଅପେକ୍ଷା। ତମେ ଦେଖ, ଷ୍ଟେଜରେ ଦେଖ, ଷ୍ଟୁଡିଓରେ ଦେଖ, ଯେନ ବି ଦେଖ, ଅଲୱେଜ ରେଡି। ତ ଦାଦା ସାଙ୍ଗେ କଥାବାର୍ତ୍ତା ହେଲୁ, ଭେଟଲୁ, ବହୁତ ଖୁସି ଲାଗଲା ଆମକେ, ବହୁତ ଭଲ ଲାଗଲା। ମାରା ବି କହୁଥିଲେ ଭେଟମା, ଭେଟମା, ଭେଟମା ବୋଲିକରି, ତାକର ବି ଡ୍ରିମ୍ ପୁରା ହେଇଗଲା ତାର ସାଙ୍ଗେ ଭେଟି କରି। ଦେଖ, ମାରାକେ ତ ମୁଇଁ ବି ଦେଖି ପାରୁଥିବ। ଦେଖ, ଏଟା ଗାର୍ଡେନ। ତ ରୁକୁ ଦା ସାଙ୍ଗେ ମଜା ମସ୍ତି କଲୁ, ପୁରା ରିଲ୍ସ ଫିଲ୍ସ ଟିକେ ବନାଲୁ, ନାଚା ଟିକେ କଲୁ, ଖା ପିଆ କଲୁ, ସବୁ କଲା ପରେ ବହୁତ ମଜା ଲାଗଲା। ଏବେ ଟାଇମ୍ ହେଇଗଲା ଘର ଯିବା, ଜାନୁଛ ରାତି ଗଲା ନା, ଘର ନି ଗଲେ ନି କାମ ଦିଏ, ତ ଘରୁ ବାହାରମା ନା ଏବେ। ତ ବ୍ଲଗ୍‌ଟା ଇ ପାଖେ ରଖମା। ଆଉ ଦାଦାକେ ଆଉ ନେକ୍ସଟ ଟାଇମ୍ ଭେଟବାମୁ ବୋଲିକରି ଆଶା ଅଛେ। ଆଉ ଏନ୍ତା ତ ଏବେ ଜାନ ପହଚାନ ହେଇଗଲା ଦାଦା ସାଙ୍ଗେ, ତ ଆଏମା ନା ଏବେ। ତ ଆଜିର ବ୍ଲଗ୍‌ଟା ଇ ପାଖେ ରଖୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ନି ଭୁଲବେ।